ଜୁହାର, ଜୟ ମା ସମଲେଇ। ଆଉ ଆମେ ଆଜି କାହିଁ ରେଡ଼ି ହେଇକିରି ବାହାରଲୁ ଯେ ଦେଖ, ଆଉ ଇଟା ହଉଛେ ଆମର୍ ସାନ ନିନି ଆଉ ମୁଇଁ, ଆଉ ଆମେ ଯାଉଛୁଁ ଗୁଟେ ବିହାଘର୍। ଆଉ ଇଟା ହଉଛେ ଦେଖ ଆମର୍ ବଡ଼ ନିନି, ସେ ଟିକେ ରେଡ଼ି ହେଇ ନାଇଁ ପାରଲା, କାଁ କରି ସ୍କୁଲନୁ ଆସିଥିଲା, ଖାଇଲା କି ବାହାରିଛୁଁ। ଆଉ ଇଭିନିଂରେ ମ୍ୟାରେଜ୍ ପାର୍ଟିଟା ଥିଲା, ବେଲେ ସେ କହେଲା, ହଁ, ମୁଇଁ ବାଟେ ରେଡ଼ି ହେଇଯିମି ନ କାର୍ ଦିନ। ଆଉ ଇଟା ତ ସବୁବେଲେ ହଇରାଣ ହେବାର୍କେ ପଡ଼୍ସି ଇ ଜାଗାଥି। ଜାନୁଥିବ, ଇଟା ରେଙ୍ଗାଲିର ଯେନ୍ ଫାଟକ୍ଟା ପଡ଼୍ସି, ବହୁତ୍ ଟାକବାର୍କେ ପଡ଼୍ସି ଇଥି। ତାର୍ ପରେ ଆମେ ଫାଇନାଲି ପହଞ୍ଚିଲୁ, ଇଟା ଦେଖ ଡାଇକ୍ ଉପରେ। ଆଉ ଡାଇକ୍ ଉପରେ ଦେଖ ଯାଉଛୁଁ, କେନ୍ତା ବଢ଼ିଆ ପାଏନ୍ ଦେଖ, ପୁରା ମସ୍ତ। ଆଉ ଭ୍ୟୁଜ୍ ଦେଖ କେନ୍ତା ସୁନ୍ଦର ଦିଶୁଛି ଫ୍ରେଣ୍ଡସ୍ ମାନେ ନା। ଆଉ ଇଟା ହଉଥିଲା ଦେଖ ସନ୍ଧ୍ୟା ଟାଇମ୍, ସନସେଟ୍ ବି ହଉଥିଲା ଠିକ୍। ଆର୍ ପାଖେ ଦେଖ କେନ୍ତା ସୁନ୍ଦର ଡଙ୍ଗା ଗୁଟେ ବି ଯାଉଥିଲା ତାର୍। ଆଉ ଭ୍ୟୁଜଟା ନା ବହୁତ ବଢ଼ିଆ ଲାଗଲା ମତେ, ହେଥିର୍ଲାଗି ମୁଇଁ ଟିକେ ଇଟା କଭର୍ କରି ପକାଲି। ତାର୍ ପରେ ଏଟା ଆମେ ପହଞ୍ଚିଗଲୁ ଫାଇନାଲି ସେ ରିସେପସନ୍ ପାର୍ଟିରେ, ଯେନ୍ଟା କି ହଉଥିଲା ହନିକମ୍ ରିଟ୍ରିଟ୍ରେ। ଆଉ ଇଟା ହଉଛେ ବଜିଆମୁଣ୍ଡା, ସମ୍ବଲପୁର ଡିଷ୍ଟ୍ରିକ୍ଟର। ଆମର୍ ନିନି ଦେଖ ରେଡ଼ି ହେଇକିରି ବାହାରି ଗଲା, କେନ୍ତା ସୁନ୍ଦର ହାଏ ହେଲୋ କରି ପକଉଛି। ତାର୍ ପରେ ମୁଇଁ ବି ବାହାରି ପଡ଼ଲି ରେଡ଼ି ହେଇକରି, ଆଉ ବାହାରର୍ ଭ୍ୟୁଜ୍ ଟିକେ ଦେଖୁଥିଲି। ଆଉ ବହୁତ ବଢ଼ିଆ ସଜାବୁଜା ହେଇଥିଲା ରିସେପସନ୍ ପାର୍ଟିଟା, ଆଉ ବହୁତ ଭଲ ଜାଗାରେ ବି କରିଥିଲେ। ତାର୍ ପରେ ଆମର୍ ନିନି ବି ରେଡ଼ି ହେଇଗଲା ଭିତରେ, ଆଉ ଆମେ ବାହାରି ପଡ଼ଲୁ। ତାର୍ ପରେ ଦେଖ ଭିତରକେ ଗଲୁ, ଆଉ ଏଟା ଥିଲା ଗୁଟେ ଝିଅର ମ୍ୟାରେଜ୍ ପାର୍ଟି, ଆଉ ଏଟା ବରାତ୍ ବି ଆସି ଯାଇଥିଲେ ନ, ଆଉ ବହୁତ ବଢ଼ିଆ ଡ୍ୟାନ୍ସ କରୁଥିଲେ ସେମାନେ ସମସ୍ତେ। ଆଉ ଭିତରେ ଏତ୍କି ସୁନ୍ଦର ବଢ଼ିଆ ଡେକୋରେସନ୍ ବି ହେଇଥିଲା, ଦେଖବାର୍ କେ ବହୁତ ମଜା ଲାଗୁଥିଲା ପୁରା। ତାର୍ ପରେ ଇଟା ବ୍ରାଇଡ୍ ଆଉ ଗ୍ରୁମ୍ର ତାପରେ ଷ୍ଟେଜ୍ ଏଣ୍ଟ୍ରି ହେଲା। ଆଉ ଦେଖ ଦୁହି ଜଣ କେନ୍ତା ବଢ଼ିଆ ଚାଲିକରି ଆଉଛନ୍ ଯେ ଦେଖବାର୍ କେ ବହୁତ ବଢ଼ିଆ ଲାଗଲା। ଏଟା ସେ ମଟକା ଏଣ୍ଟ୍ରି ଥିଲା। ଆଉ ଦୁହି ଜଣ ବହୁତ ସୁନ୍ଦର ବି ଦିଶୁଥିଲେ। ଆଉ ବହୁତ ବଢ଼ିଆ, ତାର୍ ମାନେ ଲୋକ୍ ବି ବହୁତ ଭିଡ଼ ହେଇଥିଲେ ଆଉ ଜାଗାଟା ବି ବହୁତ ବଢ଼ିଆ ଲାଗଲା। ତାର୍ ପରେ ଦେଖ ଏମାନେ ତାଙ୍କର ଷ୍ଟେଜ୍ ଶୋ ମାନେ କଲେ, ଆଉ ଆମେ ମାନେ ତାପରେ ପଲେଇ ଗଲୁ ଦେଖ ଖାଇବାର୍ ଷ୍ଟଲ୍ ଆଡ଼େ। ତାର୍ ପରେ ଏଇଠାନେ ଆମର୍ ନିନି ଦେଖଲା ଗୁଟେ ସ୍କୁଟରର, ତାପରେ ମୁଇଁ ବି ଟିକେ ଇନୁ ଭିଡ଼ିଓ ଫଟୋ ହେମି ବଏଲା, ଆଉ ହେଲା। ତାର୍ ପରେ ଆମେ ଚିଲି ଗନୁ ଏଇଟା ଦେଖ ଆଲୁ ମୁଢ଼ି ଖାଇବାର୍ କେ ଦେଖ। ଆଉ ବଢ଼ିଆ ବଢ଼ିଆ ଷ୍ଟାର୍ଟର୍ରେ ସବୁ ସାମାନ ଥିଲା ପୁରା ଦେଖ ଖାଇବାର୍ ଜିନିଷ୍ ମାନେ, ଆଉ ବହୁତ ସାରା ଆଇଟମ୍ କରିଥିଲେ ପୁରା। ଆଉ ଆମେ ମାନେ ତ ଷ୍ଟାର୍ଟର୍ ହିଁ ଖାଇକିରି ପଲେଇ ଆସ୍ଲୁ, ଆଉ ଆମେ ନାଇଁ କରିନ ଡିନର୍, କାଁ କରି ଷ୍ଟାର୍ଟର୍ରେ ତ ଏତେ ସାମାନ ଥିଲା ଯେ ସେଟା ବି ଆମେ ଖାଇ ନାଇଁ ପାରଲୁ। କେତେ ଖାଏବ? ଟିକେ ଟିକେ ଯେନ୍ଟା ଟେଷ୍ଟ କଲୁ। ଆଉର୍ ଦେଖ ଏଇଟା କେତେ ସାରା ପୁରା ଆଉ ଆଇଥିଲେ ଏଇଟା କ୍ୟାଟରିଂ ବାଲେ, କେନ୍ତା ବଢ଼ିଆ ମସ୍ତ ହାତେ କିନ୍ଦ୍ରି କିନ୍ଦ୍ରି ପ୍ଲେଟ୍ ମାନେ ଦେଖ କେନ୍ତା ବଢ଼ିଆ ଦେଖଉଥିଲେ ତାଙ୍କର୍। ଆଉ ଏଇଟା କୋଲ୍ଡ ଡ୍ରିଙ୍କ୍ ସବୁ ଖାଇ ପିଇ ସାରିଲା ପରେ ମସାଲା ସୋଡ଼ା ଟିକେ ପିଇମି ବୋଇଲି ମୁଇଁ, କାଁ କରି ଡାଇଜେଷ୍ଟ ହେସି। ଆଉ ମସାଲା ସୋଡ଼ା ଗୁଟେ ମୁଇଁ ପିଇ ପକାଲି।